ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗକେ ଆପଣ ସମସ୍ତଙ୍କୁ ସ୍ୱାଗତ। ଆଜି ଗୁରୁବାର, ମଗଶିର ମାସର ଗୁରୁବାରର ପ୍ରଥମ ପାଳି। ଓଡ଼ିଆମାନଙ୍କର ପ୍ରତି ଘରେ ଘରେ ଲକ୍ଷ୍ମୀ ପୂଜାର ଆୟୋଜନ କରାହେସି। ଦେଖୁନ୍, ଆଜି ପହଲା ପାଳି କରାହେସି ମୁଗ ବରା। ବରା କରିକରି ମାଙ୍କୁ, ମା ଲକ୍ଷ୍ମୀଙ୍କୁ ବରି ଆଣବାର ଗୋଟେ ନିୟମ ଅଛେ, ହେଥିର୍ଲାଗି ପହଲା ପାଳିରେ କରାହେସି ବରା। ମୁଇଁ ମୁଗ ବତରେଇ ଦେଇଥିଲି, ଆଉ ବତରେଇ ଦେଇକରି ବାଟି ଆଣିଛେଁ। ସୁଖା କରି ବାଟବେ। ମୁଗ ଛାଣି ଛାଣିକିରି ବତିରଲା ପରେ ଗୁଢ଼େ ଗୁଢ଼ା ଦେବେ, ଆଉ ପୁରା ସୁଖା କରି ଛାଣି ଦେବେ, ଆଉ ତାପରେ ବାଟି ଦେବେ, ନାହେଲେ ବରା ପାଣିଆ ଯଦି ହେବା ବେଲେ ବରା ନାଇଁ ହେଇପାରେ। ବେଲେ କର୍ମା ଆମେ ରସ୍ ବରା ବି କର୍ମା, ଲୁଣିଆ ବରା ବି କର୍ମା, ଆଉ ତାର୍ ସାଙ୍ଗେ କରୁଛେଁ ଦୁଦୁରା। କାଶ ଟିକେ ହଉଛେ ଥଣ୍ଡା ଲାଗି, ବେଲେ ଏଟା ବରା କରିଦଉଛେଁ। ଚିନି ଶିରା ଆଗରୁ କରିଦେଇଛେଁ। ସୁଗର ପେସେଣ୍ଟ ମାନେ ଦୁଇ ଜଣ ଘରେ ଯେହେତୁ ଅଛନ୍, ମୁଇଁ ଚିନି ଶିରା ଟିକେ ପାଣି କରି କରିଛେଁ। ପାଣି କରି ମାନେ ବଡ଼ ଚାମଚରେ 3 ଚାମଚ ଚିନି ଦେଇଛେଁ, ଆଉ ସେଥିରେ ଦେଇ ଦେଇଛେଁ ସୁଗର ଫ୍ରି ଟ୍ୟାବଲେଟ୍ ଛଅଟା। ବେଲେ ଟିକେ ପାଣିଆ ଲାଗ୍ବା ଆପଣଙ୍କୁ, କିନ୍ତୁ ମିଠା ଠିକ୍ ହେଇଥିଲା। ମୁଇଁ ରାତି ଇଟା ଭଏସ୍ ଓଭର୍ ଦଉଛେଁ। ବେଲେ ବରା କରିଦେମା। ଦେଖୁନ୍, ବରା ସବୁ ଦେଇଦେଲି ଠିକ୍ ସାଇଜର। ପହଲା ପହଲା ଟିକେ ବଡ଼ ବଡ଼ କରି କରିଦେଲି, ଏଇଟା 2 ନମ୍ବର ଥର ଟିକେ ଠିକ୍ ସାଇଜର କଲେ ଗୋଲ ଗୋଲ ହେଇକିରି ବଢ଼ିଆ ହେସି। ବେଲେ ଏଇଟା କରୁଛେଁ ବରା। ଟିକେ ତେଲ ଭଲ କରି ତାତି ଯିବା, ବରା ସବୁ ଦେଇଦେବେ, ଖୁଣ୍ଟି ଦେବେ ବଲସନ୍ ତାମାନେ, ବରା ସବୁ ଖୁଣ୍ଟି ଦେବେ। ଆଉ ଟିକେ ହେଇ ଆଇଲା ପରେ ଏଦେ ଚିନି ଶିରା ଦେଖୁନ୍, ପାଣିଆ ପାଣିଆ ଲେଖେ, ପାଣି ପାଣି ଲେଖେ ଆପଣଙ୍କୁ ଲାଗୁଥିବା, ବାକି ମିଠା ଠିକ୍ ଥିଲା। ଅତି ଚିନି, ଅତି ମିଠା, ମିଠା ଲେଖେ ନାଇଁ ଲାଗୁଥାଇ। ଏଇଟା ବଡ଼ ବଡ଼ ଟିକେ କରିଦେଇଥିଲି ପହଲା ଘଣ। ତାପରେ ଇହାଦେ ଉଲଟେଇ ଦେମା। ଟିକେ ହେଇ ଆସଲାନ, କେତେ ସୁନ୍ଦର ବରା ହେଇଛେ ଦେଖୁନ୍, ଠିକ୍ ସାଇଜର, ଗୁଟେ ସାଇଜର ହେଇଛେ। କାଣା ହେସି କି ଭୋଗ ଲଗାଲା ବେଳେ, ମାନେ ଯୁଡ଼େ ମହାଲକ୍ଷ୍ମୀ ଅଛନ୍, ମୋର୍ ମା ଘରର୍ ମହାଲକ୍ଷ୍ମୀ, ଆଉ ଆମର୍ ମହାଲକ୍ଷ୍ମୀ, ଫେର୍ ମହାପୁରୁ, ଗ୍ରାମ ଦେବୀ, ଦୀପ କଳସ ଜାଗର। ଏଇଟା ଦୁଦୁରା କରିଛେଁ। ଏଇଟା ବି ମୁଗର୍ ସାଙ୍ଗେ ଅଟା ଟିକେ ଗୁଳି ଦେଇଛେଁ, ଚାଉଳ ଟିକେ ଦେଇ ଦେଇଛେଁ, ଚାଉଳ ଗୁଣ୍ଡ ଟିକେ, ଆଉ ଦୁଦୁରା କରିଛେଁ। ଏଇଟା ବି ବଢ଼ିଆ ହେଇଛେ। ଗୁଡ଼ ଦେଇଛେଁ, ଜଷ୍ଟ ଟିକେ ଲୁଣ ବି ଦେଇଛେଁ ଟେଷ୍ଟ ଲାଗି। ବେଲେ ମହାଲକ୍ଷ୍ମୀ ଦୁଇ ସାର୍ ଅଛନ୍, ସେ ଭୋଗ, ମହାପ୍ରଭୁଙ୍କର ଭୋଗ, ତାପରେ ଦୁହି ଜଣଙ୍କର ଗ୍ରାମ ଦେବୀଙ୍କର ଭୋଗ, ତା ମା ଘରର୍ ଭୁବନେଶ୍ୱରୀ ଆଉ ଆମର୍ ଲଣ୍ଡାବୀର, ଏନ୍ତା କରିକିରି ତାପରେ ବୃନ୍ଦାବତୀ ସମସ୍ତଙ୍କର ଭୋଗ। ବେଲେ ଟିକେ ହେତ୍କିରେ ଭୋଗ ଲଗାଲା ବେଲେ ନାଇଁ, ଭୋଗ ହିଁ ବେଶୀ ହେଇଯାଏସି, ଆଉ ବଡ଼ ବଡ଼ କରବେ ବେଲେ ତ ଖାଇ ହିଁ ନାଇଁ ହୁଏ। ହେଥିଲାଗି ଟିକେ ଛୋଟ୍ ସାଇଜର କରୁଛେଁ ମୁଇଁ। ଆଉ ଖଣ୍ଡେ ବି ଦେଇଦେମା। ଦେଖୁନ୍, ଏନ୍ତା କରିକିରି ମୁଇଁ ମିଠା ବରା ତିନ୍ ଘଣା କରିଛେଁ, ମାନେ ରସ୍ ବରା। ହେତ୍କି ହିଁ ରସ କରିଥିଲି, ଆଉ ରସ ପୁରା ଠିକ୍ କଣ୍ଟକେ କଣ୍ଟ ହେଲା, ବହୁତ ବଢ଼ିଆ ହେଲା। ଆଉ ରସବରାକେ ଘରେ ବେଶୀ ସଉକ୍ କରସନ୍। ଆମର୍ ବାବୁ ବି ବହୁତ ସଉକ୍ କରସନ୍, କିନ୍ତୁ କାଁ କର୍ମା, ସୁଗର ଲାଗି ବେଶୀ ଖାଇ ନାଇଁ ପାରନ୍, ଫେର୍ ବି ଖାଏସନ୍ ଟିକେ। କାଁରି ବେଲେ ଆୟୁର୍ବେଦିକ ମେଡିସିନ୍ ଖାଉଛନ୍, ଆୟୁର୍ବେଦିକ କିଛି ହାର୍ମଫୁଲ୍ ନୁହେଁ ସେ। ଫାଷ୍ଟ ଫାଷ୍ଟ ତ ଏଲୋପାଥି ମେଡିସିନ୍ ବି ଖାଉଥିଲେ, ଇହାଦେ ଟିକେ କଣ୍ଟ୍ରୋଲ ହେଇଗଲା ପରେ ଆୟୁର୍ବେଦିକ ମେଡିସିନ୍ ବି ଖାଉଛନ୍। ଆଉ ମିଠା ମୁଠି ଟିକେ ଖାଇଦେଲେ ମେଡିସିନ୍ ପତ୍ର ଟିକେ ବାଟିକିରି କି ଭୁଇଁ ଲିମ୍ବ ଟିକେ ଫୁଟେଇକିରି ପିଇଦେସନ୍। ଏଇଟା ଦେଖୁନ୍, କ୍ଷୀରି ବି କରି ସାରିଛେଁ। କ୍ଷୀରି ଆଜି ନାଇଁ ଆଉ ଘିଅରେ ପରଜିନ, ହେଥିର୍ଲାଗି ଧଳା ଦିଶୁଛେ, ବାକି ବହୁତ ଟେଷ୍ଟି ଥିଲା କ୍ଷୀରି ବି। କ୍ଷୀରି କରବାର୍ ମାନେ ରେସିପି ତ ଆପଣଙ୍କର ସାଙ୍ଗେ ବହୁତ ଥର ସେୟାର କରିଛେଁ, ହେଥିର୍ଲାଗି ଆଜି ଆଉ ସେୟାର ନାଇଁ କରି। ଇ ଖଣକ ବି ଆମର୍ ଉଲଟେଇ ଦେମା, ହେଇଗଲାନ, ତାମାନେ ଛାଣିଦେମା। ତାପରେ ଫେର୍ ଇହାଦେ ତିନ୍ ଘଣା ହେଇଗଲା। ତାପରେ ଇହାଦେ ଦେଇ ଦଉଛେଁ ଲୁଣିଆ ବରା ଲାଗି ଲୁଣ ଟିକେ ଦେଇ ଦେଇଛେଁ, ଟିକେ ସୁଢ଼ା ଦେଇ ଦେଇଛେଁ। ଆଉ ମୁଗ ବରା ଯେତେବେଳେ କରବେ କିନି, ଭଲ୍ କରି ଫେଣ୍ଟବେ, ଟିକେ ବି ସୁଢ଼ା ଦେବେ ବୋଲେ ବଢ଼ିଆ ଫୁଲସି, ରସ୍ ବରା କଲେ କି ସୋଜ୍ ବରା ବି କରବେ ବୋଲେ। ଆଉ ଇଟା ଲୁଣ ବରାରେ ତ ଯେନ୍ତେ ସୁଢ଼ା ଦେବେ, ସୁଢ଼ା ଟିକେ ଦେଇଛେଁ, ଅଦା ଖୁରିକିରି ଦେଇଛେଁ। ଆଜି ପୂଜା ପାଠ ଦିନ ତ ଉଇଲ୍ ଉଲା ଦେଇ ନାଇଁ ହୁଏ, ଧନିଆ ପତ୍ର କମ୍ ଥିଲା ବେଲେ ନାଇଁ ଦେଇନ, ତରକାରୀରେ ଦେବାର ଥିଲା ବୋଲି ହେଟା ପକୁଡ଼ି କରିଦେଇଛେଁ। ଏ ଦେଖୁନ୍, ରସବରା ମୋର୍ ଏତ୍କି ହେଇଛେ। ଆଉ ଏତ୍କି ଆମର୍ ରାତି ଲାଗି ଭୋଗଟା ଖାଏଲୁଁ, ଦୁଇପହରେ ଯେତ୍କି ଖାଇବାର୍ କଥା ଭାତର୍ ସାଙ୍ଗେ ଖାଇଲୁ। ତାପରେ ସନ୍ଧ୍ୟାରେ ବାବୁ ଟିଫିନ୍ ଖାଇଲେ, ଆମେ ଆଉ ଟିଫିନ୍ ନାଇଁ ଖାଇ। କାଏଁ ବେଲେ ଖାଇଲା ବେଳକେ ଆମର୍ 4 ବାଜି ଯାଇଥିଲା, ଖାଇସାରଲା ବେଳକେ। ବେଲେ ଫେର୍ ରାତି ସମକୁ ହେଇଗଲା।